ଜୟ ମା ସମଲେଇ। କିଏ ତାମିଲନାଡୁରେ ଥାଇକରି, ମାନେ କିଏ ତାମିଲନାଡୁରେ ଥାଇକରି ଖାଲି ପାଦେ କାମ କରସି କେଁ? ମୁଇଁ କରିଛେଁ। ଆରୁ ଇହାଛେନ୍ ମୁଇଁ ବିଶ୍ୱନଗର ବାବୁ ତାମିଲନାଡୁ ଥାଇକରି ମୁଇଁ ଚପଲ ଥି ଫେଭିକ୍ୱିକ୍ ଅଠା ଲଗେଇ ଲଗେଇ ମୁଇଁ ଡ୍ୟୁଟି କରୁଛେଁ। ଦେଖି ଯାଅ ମୋର୍ ଜୀବନ। ଏତେ ପଇସା କମଉଛେଁ ମୁଇଁ, କାଣା କରୁଛେଁ, କାଣା କରୁଛେଁ ମୁଇଁ ନିଜେ ବି ନାଇଁ ଜାନବାର୍ ତାଲି। 8 ଘଣ୍ଟା, 8 ଘଣ୍ଟାରେ ମୁଇଁ ଖାଲି ପାଦେ କାମ କଲି। ତାପରେ କମ୍ପାନୀ ଭିତରକୁ ଯାଇକରି ଗୁଟେ ଫେଭିକ୍ୱିକ୍ ଅଠାଟେ ମାଗିକରି ଆସିକରି, ହେଲା, ଦେଖ। ଦେଖ, ଇଟା ହଉଛେ ଅଠା। ଇଟା ମୁଇଁ ଗେଟର କରିଛେ, ଗେଟର। ମାନେ ଫାଲେ କାଟି କରି, ହେଲା, ତାକେ ହୋଲ୍ କରିଦେମି। ଆର୍ ତାକେ ହୋଲ୍ କରିଦେଇ ସାରିଲା ପରେ ତାପରେ ଅଠା ଦିଆହେଇଛେ। ଦେଖ କେନ୍ତା କରିଛେ। ଦେଖ, ମାନେ ଇଟା ହଉଛେ ଗେଟର ଦେଇଛେ, ତାର ସାଇଡ୍ ସାଇଡ୍ ସବୁ ଅଠା ଦେଇ ଦେଇଛେ, ମାନେ ଆର୍ ନାଇଁ ହିଟେ ବୋଲିକି। ପହେଲା ଏନ୍ତା ହେଇଗଲା ଗୁଟେ ଚପଲ, ସେଟା ତାକେ ଅଠା ମାରିକରି ଚଲାଲି, ସେଟା ଡ୍ୟୁଟି ଗଲି 8 ଘଣ୍ଟା। ଫେର୍ ଗୁଟେ ଚପଲରେ ଏନ୍ତା ହେଇଯାଇଛେ। ଇଟାକେ ମୁଇଁ ଇହାଛେନ୍ ଦେଇକରି ତାକେ ଖରାରେ ଟିକେ ଶୁଖେଇଛେ। ମାନେ ମୋ ତାମିଲନାଡୁର ହାଲତ ଦେଖ କେନ୍ତା ହେଇଛେ। ଭଗବାନ ପ୍ରଭୁ, ଦେଖ ମୋର୍ ଜୀବନ, ମୁଇଁ ଚପଲ ସାରେ ନାଇଁ ଆନବାର୍। ମାନେ ପଇସା ଗୁଟେ ଏତେ ଇମ୍ପୋର୍ଟାଣ୍ଟ। ଆରୁ ମାନେ ଘରର୍ ହାଲତ ମୋର୍ ଏତେ ମାନେ ଖରାପ ଚାଲିଛେ ଇହାଛେନ୍ ଯେ କାଣା କହେମି। ତ ଛାଡ଼ ସେ କଥା, ଘରର୍ କଥା କହେଲେ ଆସିନ୍ ମହାଭାରତ ସରିଯିବା ପଛେ ଘରର୍ କଥା ନାଇଁ ସରେ। କାଣା କରବା, ମଜବୁରି ଗୁଟେ ଗୁଟେ ମଜବୁରି ହିଁ ଏନ୍ତା ଥିସି। ଛାଡ଼। କେନ୍ତା, ଏନ୍ତା ମାନେ ମୁଇଁ କାଁ କରି ଏନ୍ତା, ଇଟାକେ ମାନେ ଗେଟର ଦେଇକରି ତାକେ ଅଠା ଉଠି ବ୍ଲେଡ୍ ଫ୍ଲେଡ୍ ବି ସବୁ ପଡ଼ିଛେ, ସବୁ ପଡ଼ିଛେ। ମାନେ ଦେଖ, ଅନଲାଇନ୍ ଥି ଅର୍ଡ଼ର କରିଛେ ହେଲା, ମାନେ ଗୁଟେ ସ୍ୟାଣ୍ଡେଲଟେ ଆସବା ଆର୍ ଗୁଟେ ମାନେ ଏନ୍ତା ଗୁଟେ ଚପଲଟେ ଆସବା। ସେଟା ମାନେ କେତେ 9 ତାରିଖରୁ, 9 ତାରିଖ ତକ୍ ଅର୍ଡ଼ର କରିଥିଲି। ଆଜି ହେଲା 22 ତାରିଖ ହେଇଗଲାନ। ପ୍ରଭୁ ଶ୍ରୀରାମଙ୍କର ମାନେ ତାଙ୍କର ଉଦ୍ଘାଟନ ପଛେ ହେଇଗଲାନ, ମୋର୍ ଚପଲ ନାଇଁ ଆସବା ତକ୍। 4 ହେଇଯିବାନ, 4 ବାଜିକରି, ନାଇଁ, ନାଇଁ, 5 ବାଜିଲାନ, ହେଲା। କାଣା କରମି, କେତେବେଲେ ଆସବା, ସେ ଅନଲାଇନ୍ ବାଲା କେତେବେଲେ ଆସବା କିଏ ଜାନେ, ଅର୍ଡ଼ର କେତେବେଲେ ଆସବା କିଏ ଜାନେ। ଦେଖ, କେତେ ଦିନ ଲାଗୁଛେ ଆର୍ ମୁଇଁ ଇ ଚପଲକେ କେତେ ଦିନ ମାନେ ୟୁଜ୍ କରୁଛେଁ, ଆର୍ ତମକେ କହେମି କେତେ ଦିନ ଯିବା ଇ ଚପଲ ୟୁଜ୍ କରୁଛେଁ। ଚପଲ ପୁରା ସବୁ ବିଟ୍ ମାନେ କଲା କୁଲି ହେଇକରି ଇଏ ହେଇଗଲାନ। କାଁ କରମି ଫ୍ରେଣ୍ଡସ୍, ସରି। ମାନେ ଗୁଟେ ମତେ ବି ଖରାପ ଲାଗୁଛେ, ଟିକେ ଟିକେ ଖରାପ ଲାଗୁଛେ। ତାମିଲନାଡୁରେ ଆଇକରି ବି ଏନ୍ତା ଅଠା ମାରି ମାରି ଚପଲକେ ପିନ୍ଧିକରି ମୁଇଁ ଡ୍ୟୁଟି କରିଦଉଛେଁ। କାଁ କରମା କହ, ଗୁଟେ ଗୁଟେ ମଜବୁରି ଏନ୍ତା ହେଇଥିସି। ଛାଡ଼ ସେ କଥା। ତ ସୋ, ତମକେ କେନ୍ତା ଲାଗଲା ମୋର୍ ଚପଲ ଟିପା, ସେୟାର କରବ, କମେଣ୍ଟ କରବ, ବୁଝଲ? ଲାଇକ୍ କରବ, ବୁଝଲ? କମେଣ୍ଟ ନାଇଁ କର, ମାନେ କମେଣ୍ଟ କରବା ନାଇଁ ଭୁଲବ, କମେଣ୍ଟ ବାଧ୍ୟ କରବ, ହେଲା। ଲେକିନ୍ ଇ ଚପଲ ହେଲା, ଇ ଚପଲକେ କେତେ, ହଁ, 15 ଦିନ ହେଇଯିବା, 15 ଦିନ ହେଇଯିବା ଇ ଚପଲକେ। ମାନେ ପହଲା ମାନେ ଅଠା ଲଗେଇକିରି ଚଲାଲି, ତାପରେ ତାର୍ ସୁରେ ସୁରେ ଇ ବି ଛିଡ଼ିଗଲା। ତାପରେ ଆଜି 8 ଘଣ୍ଟା ପଛେ ଖାଲି ପାଦେ କାମ କଲି। ତାପରେ ଚପଲକେ ଆଜି 4 ବଜେ ଆସିକିରି କମ୍ପାନୀ ଥି ଅଠା ଆନିକିରି, ହେଲା, ତାପରେ ଗୁଟେ ଟେପ୍‌ଟେ ଧରି ଆନଲି, ଏଟା ଗୁଟେ ପ୍ଲାଷ୍ଟିକ୍ ଟେପ୍‌ଟେ, ହେଲା, ତାକେ ଟିପା ଟିପି କରିକିରି ସିଲେଇ ଦେଇଛେ ଖାଲି ପାଦେ। ତ ଦେଖ କେନ୍ତା ହେଇଛେ ମୋର୍ ପାଦ୍, ମାନେ ତମକେ ଦେଖଉଛେ କେନ୍ତା ହେଇଯାଇଛେ ମୋର୍ ପାଦ୍। ଦେଖ, ମୋର୍ ପାଦ୍ ପୁରା ଏନ୍ତା ହେଇଯାଇଛେ। ଏଟା ପୁରା ଏଟା ଏନ୍ତା ଛାଲ ଛାଡ଼ି ଦେଇଛେ। ପାଦ୍ ଏନ୍ତା ହେଇଯାଇଛେ, ଛାଲ ଛାଡ଼ି ଦେଇଛେ। ଏନ୍ତା ଡ୍ୟୁଟି କରୁଛେ ଆଜ୍ଞା, ଏନ୍ତା ଡ୍ୟୁଟି କରୁଛେ। କାଁ କର୍ମା ଆଜ୍ଞା, ଗରିବ ଦୁଖୀ ଲୋକ୍ ଆଜ୍ଞା, କଥା କହିଲେ ନାଇଁ ସରେ। ଆରୁ ଛାଡ଼ ସେ କଥା ଆଜ୍ଞା। ଆରୁ ଠିକ୍ ଅଛେ, ଜୁହାର। ଆପଣ ଭଲ୍ ଥାଉନ୍, ସବୁବେଲେ ଖୁସି ଥାଉନ୍। ତୁମର କମାନି ଧମାନି ପୁରା ମସ୍ତ ହଉ, ହେଲା। ଆମର ବି କମାନି ଖମାନି ସବୁ ଠିକ୍ ଚାଲିଛେ। କାଁ କର୍ମା, ମାନେ ଅନଲାଇନ୍ ଥି ଅର୍ଡ଼ର କରିଛେଁ, ମାନେ ସେ ଅନଲାଇନ୍ ଥି ଅର୍ଡ଼ର କରିଛେଁ, ସେ ନା ଆସ୍ବା ଦେଲି। ତ ହେଥିର୍ ଲାଗି ମୁଇଁ ଇ ଚପଲକେ ଭାଇ ଅଠା ମାରି ମାରି ଚଲଉଛେଁ, ଆର୍ କାଁ କରମି କହ? ପାଦର ଚିହ୍ନା ବି ଦେଖ ବସିଗଲା। କାଁ କର୍ମା ଆଜ୍ଞା? ସାଙ୍ଗମାନଙ୍କର ଚପଲ କାଣା କହେମି, ତାକର ସବୁ ସ୍ୟାଣ୍ଡେଲ ଆଉ ଜୁତା। ସେମାନେ କେବେ ବି ଫିତା ଚପଲ ନାଇଁ। ବୋଲେ ମୋର୍ ଫିତା ଚପଲ, କେନ୍ ବାଥରୁମ୍ ଗଲେ, କେନ୍ ମାନେ ଏକ ଗଲେ କି ଝାଡ଼ା ଗଲେ, ମୋର୍ ଚପଲ କେ ପିନ୍ଧିକରି ଯାଉଛେ। କାଁ କର୍ମା? ସାଙ୍ଗସାଥି ମାନେ ବି ଅଛନ୍, ଯଦି କହେମା ଟିକେ ଖରାପ ଲାଗ୍ବା, ଇ ଲୋକକେ ବି ଖରାପ ଲାଗ୍ବା, ସାଙ୍ଗସାଥି କାଣା କହେମା? ତ ହେଲୋ ଗାଇସ୍, ମୁଇଁ ଇଟା ହଉଛେ ସୁପର ଗ୍ଲୁ, ହେଲା। ଯଦି ଜାଣା ଯଦି ଲଟକାବା ଲାଗି ଚାହବ, ଇଟା ପୁରା ଆରାମସେ ଲଟକବା। ତ ଲୁହା ବି ଲଟକେଇ ଦେଲେ ଲଟକି ଯିବା, ବୁଝିଲ? ଇଟା ହଉଛେ ସୁପର ଗ୍ଲୁ। ଇଟାକେ ମାନେ ସ୍କ୍ରିନସଟ୍ ନେଇଯାଅ, ହେଲା, ଦୁକାନରେ ଆରାମସେ ମିଲବା। ଓଡ଼ିଶା ନ କି ଜାନେ ମିଲବା କି ନି କହି ନା ପାରେ, ଲେକିନ୍ ତାମିଲନାଡୁରେ ପୁରା ଏଭେଲେବୁଲ୍ ଅଛେ, ହେଲା। ମୁଇଁ ଇ ଅଠା ହିଁ ବହୁତ କାମ କରସି, ଇ ଅଠା ଥି। ଆଉ ଇ ଅଠା ବି 10-15ଟା ଘିନିକିରି ନେଇଛେ ଇ ଅଠା, ଆଉ ଭଲ୍ ଅଛେ। ଆରୁ ଫ୍ରେଣ୍ଡ, ମୋର୍ ସକାଲୁ ଖାଇବା ଟିଫିନ୍ ହେଲା, ଇଟା ହେଲା ମୋର୍ ଖାଇବା ଟିଫିନ୍। ଇଟା ହଉଛେ ମୋର୍ ଖାଇବା ଟିଫିନ୍। କାରଣ ଇଟା ଯୁଡ଼େ ଭାଜି ଦେମି ବୋଲେ ନାଇଁ କେଁ, ଫ୍ରେଣ୍ଡ, ମୋର୍ 1-1:30 ବାଜିଯିବା। ଆରାମସେ ଆସ୍‌ଲି, ଭାତ ଯୁଡ଼େ ଖାଇଲି, ଫେର୍ ଜୁହାର, ଜୟ ମା ସମଲେଇ, ଜୟ କୋଶଲ।